Hello guys, welcome back to my new vlog. ସକାଲୁ ସକାଲୁ କାହିଁ ବାହାରଲା କହୁଛ କାଏ? ରହ, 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 ଭିଡିଓ କେ ଦେଖଲେ କାନେ ଜାନବ। ରାହୁଲ ଭାଇ ଆଉ ଅଜିତ ଭାଇ ଆମର୍ ଘରକେ ପଲେଇ ଆସିଥିଲେ ଆଉ ମୋର୍ ବହେନ କେ ଆନି ଛାଡିଥିଲେ। ଆଉ ମୁଇଁ ତୁମକେ ଭ୍ଲଗ ରେ ପହେଲାନୁ ଦେଖେଇ ସାରିଛେ, ମୋର୍ ବହେନ କେ ଝାରସୁଗୁଡ଼ା ଯେନ୍ ନେଇ ଛାଡିଥିଲି, ହେ ଭ୍ଲଗ ରେ ଥିଲା, ଆଉ ସେଟା ଆନି ଛାଡିଥିଲେ ଘରକେ। ମୋର୍ କାକା ଆଉ ଇଟା ଭାଇ ଇଟା ଦୁକାନ କେ ଅଟକି ଯାଇଛନ୍, ଭାଇ ଛୁଆକେ ହଷ୍ଟେଲ ନାଇଁ ଛାଡବାର୍ ତ ବୋଲେ ଦୁକାନ ନେ ଇଟା ସାମାନ ଟିକେ ଘିନବାର୍ ଲାଗି। ଆଉ ଇଟା ଆମେ ବାହାରି ଯାଇଛୁ ଏକମା ଯିବାର୍ ଲାଗି, ଆଉ ଇଟା ସିଧା ରାସ୍ତାରେ ଇଟା ବାହାରିଛୁ, ଇଟା କିରାଲଗା ଛକ୍ ହେ। ଭାଇ କେ ତାଙ୍କର୍ ହଷ୍ଟେଲ ନେ ଛାଡଲା ବାଦ ସେ ସିଗ୍ନେଚର ମାରିଛନ୍, ତାଙ୍କର୍ ହଷ୍ଟେଲ ନେ ସେମାନେ ରହିଗଲେ। ଆଉ ଆମେ ଏକମା ଛକ୍ ନେ କେ ଅଟକିଛୁଁ, କାଁ କରି ଅଟକିଛୁଁ ଭିଡିଓ କେ ଦେଖବ ବେଲେ କାନେ ଜାନବ। ମୁଇଁ ତ ବାଇକ୍ ଚଲଉଥିଲି ବେଲେ ଭଲସେ ଭ୍ଲଗ ସୁଟ୍ କରି ନି ପାରଲି। ଆଉ କାକା କହେଲେ ବାଟେ ଗଲା ବେଲେ ସେଲୁନ୍ ଗୁଟେ ପହଞ୍ଚବା ବେଲେ ଅଟକାବୁ କହେଲେ, ଆଉ ଇଟା ସେଲୁନ୍ ଗୁଟେ ପହଞ୍ଚି ଗଲା ବେଲେ ମୁଇଁ ଅଟକେଛେଁ, ଆଉ କାକା ସେଭିଂ କରୁଛନ୍। ସେଭିଂ କରି ସାରଲା ବାଦ ଇଟା ନାସ୍ତା ଦୁକାନେ ଗୁଟେ ଅଟକି ଯାଇଥିଲୁ, ଆଉ ଇନେ ନାସ୍ତା ପ୍ୟାକିଂ କଲୁ, ଆଉ କାକା ଆଉ ମୁଇଁ ବାହାରି ଗଲୁ ଗଡ଼ଗଡ଼ ବାହାଲ ଯିବାର୍ ଲାଗି। ଆଉ ସେନେ ପହଞ୍ଚଲା ବାଦ ଇଟା ଭାଇ ଆଉ ବହେନ ଇଟା ମସ୍ତି କରୁଛନ୍। ତାମ ଖା। ଖାବୁ। ଭ୍ଲଗ ଭିଡିଓଟା ଭଲ୍ ଲାଗଲା ହେଲେ ଲାଇକ୍, କମେଣ୍ଟ, ସେୟାର କରିଦେବ ଆଉ ଚ୍ୟାନେଲ କେ ସବସ୍କ୍ରାଇବ କରି କରି ରଖିଥିବ। ଆଜେ ଲାଗି ଏତକି ଥାଉ, ଆଉ ଗୁଟେ ଫିର୍ ଭେଟ ହେମା ନେକ୍ସଟ ଭ୍ଲଗ ରେ।